ନିଶା ମହାରଣା ହୁଡୁଥିବା, ନାହେଲେ ରାନୀ ପ୍ରିୟଦର୍ଶିନୀ ହୁଡୁଥିବା, ନାହେଲେ ହେନ୍ତାଟା କେତେଟା ଅଛନ୍ ପୂର୍ବ ଓଡ଼ିଶାରେ, ହିସାବ ନାଇଁ। ଏନ୍ତା ହୁଡ଼ା କୁଦା କରବାରଟା। ଇ ବୁଆ, କମେଡି ଭିଡିଓଟେ ଦେଖୁଥିବୁ, ରିଲଟେ, ଆର୍ ସାଙ୍ଗେ ସାଙ୍ଗେ ହୁଡ଼ା କୁଦା ପଲେଇ ଆଇବା। ଏ ଲୋକ୍ କହେଲେ କି ଆମର୍ ଛୁଆ ପୁତା ମାନେ ଇ ଭାଷା ଶୁନିକିରି ଖରାପ ହଉଛନ୍। ଯେତେବେଲେ କହେଲେ, ଇ ଭାଷା କହେଲା ବେଲେ କାଣା କହୁଛନ୍? ନାଇଁ, ତମର୍ ଛୁଆ ପୁତା ମାନକୁ ମୋବାଇଲ ନାଇଁ ଦିଅ, ମୋବାଇଲ ଦେଲେ ଛୁଆ ପୁତା ମାନେ ଖରାପ ହେବେ। ହବେ ସଲେ, ତମେ ଭାଷା କାଁ କରି କହବ ସୋସିଆଲ ମିଡିଆକେ ଆସିକିରି? ହେଁ? ତମେ ଭାଷା କାଁ କରି କହୁଛ? ଛୁଆ ପୁତା ମାନକୁ ମୋବାଇଲ ନାଇଁ ଦିଅନ୍। କେନ୍ ଛୁଆଟେ ପଢ଼ି ଯାଇଥିବା, କେନ୍ କଲେଜ ଯାଇଥିବା, କି କାହିଁ ଯାଇଥିବା, କି କେନ୍ ଛୁଆଟେ ଅନଲାଇନ କ୍ଲାସ କରବା, ଅନଲାଇନ କିଛି ଶିଖବାର୍ ଲାଗି ଚାହବା, ତ ସେମାନେ ମୋବାଇଲ ନାଇଁ ଦେଖନ୍? ହ୍ୟାଲୋ ଗାଇଜ୍, ତ ଆଜିର୍ କା ସୋସିଆଲ ମିଡିଆ ଲାଗି ପଦେ, ଆର୍ ସୋସିଆଲ ମିଡିଆରେ ଯେନ୍ ମାନେ ଭିଡିଓ ବନଉଛନ୍ ତାକର୍ ଲାଗି ପଦେ। ତ ସୋସିଆଲ ମିଡିଆରେ, ଫେସବୁକରେ, ଖାସ୍ କରି ଇନଷ୍ଟାଗ୍ରାମରେ ଆସିକିରି ଲେଡିଜ୍ ମାନେ ହୁଡ଼ା କୁଦା ଭିଡିଓ ବନଉଛନ୍। ଆର୍ ଯେନ୍ ହୁଡ଼ା କୁଦା ଭିଡିଓ ବନଉଛନ୍, ଗୁଟେ ଲେଡିଜ୍ ଗୁଟେ ଲେଡିଜ୍‌କେ ହୁଡ଼ି ଦଉଛେ, ତ ସେ ଲେଡିଜ୍ ନିକେ ନ୍ୟୁଜ୍ ବାଲେ 15ଟା ପହଞ୍ଚି ଯାଉଛନ୍, ଆର୍ ନ୍ୟୁଜ୍ ବାଲେ ଏନ୍ତେ କରି ଲଗେଇ ଦଉଛନ୍ ମାଇକ୍ ତାକର୍, ଆର୍ କହୁଛନ୍, "ତମର୍ କାଣା ପ୍ରୋବ୍ଲେମ୍ ହେଲା?" ତ ସେତି ସେ ସେଟାକେ ହୁଡୁଛେ, ଦୁର୍କୁଟା ହୁଡୁଛେ, ଆର୍ ସେଟା ନ୍ୟୁଜ୍ ବାଲେ ଭାଇରାଲ କରୁଛନ୍। ହବୋ ନ୍ୟୁଜ୍ ବାଲେ, ତମର୍ କାଣା ଅଲଗା ନ୍ୟୁଜ୍ କରବାର୍ ଲାଗି ଆର୍ ନାଇଁ ନ? ତମର୍ କାଣା ମା ବହେନ୍ ନାଇଁ ନ? ଆର୍ କେତେଟା ଲେଡିଜ୍ ପ୍ୟାଣ୍ଟ ସାର୍ଟ ଚେଞ୍ଜ କରୁଛନ୍, ଇନଷ୍ଟାଗ୍ରାମରେ ପ୍ୟାଣ୍ଟ ସାର୍ଟ ଚେଞ୍ଜ କରୁଛନ୍ ଆର୍ ସେ ଭିଡିଓକେ ଅପଲୋଡ କରୁଛନ୍। ଆରେ ଭାଇ, ତମର୍ ଯଦି ନଙ୍ଗଲି ହେବାର୍ ଅଛେ, ତମର୍ ଯଦି ନଙ୍ଗଲି ହେବାର୍ ଅଛେ, ମାର୍କେଟକେ ଯ, ମାର୍କେଟକେ ଯ, ସେନ ନଙ୍ଗଲି ହ, ଯିଏ ତମକୁ ଦେଖବାର୍ କଥା ଦେଖବା, ଆର୍ ଯିଏ ନାଇଁ ଦେଖବାର୍ କଥା ମୁଡ୍ ଗାଡ଼ିକିରି ପଲାବା। ତ ତମେ ସୋସିଆଲ ମିଡିଆରେ ଏନ୍ତା କାଁ କରି ନଙ୍ଗଲି ହଉଛ? ଆର୍ ଯଦି ତାହାକୁ କିଏ କମ୍ପ୍ଲେନ କଲା, କିଏ ରୋଷ୍ଟ କଲା, କହୁଛନ୍, ସୋସିଆଲ ମିଡିଆ କାଣା ତମର୍ ବାପାର? ହେଁ? ତମର୍ ବାପାର ସମ୍ପତ୍ତି କାଣା? ତମର୍ ବାପାର ସମ୍ପତ୍ତି କାଁ ସୋସିଆଲ ମିଡିଆଟା, ଯେ ତମେ ଏନ ନଙ୍ଗଲି ହେଇକିରି ଭିଡିଓ ବନାବ ଆର୍ ଛାଡ଼ବ? ଏଛେନ୍ ଗୁଟେ ଲେଡିଜ୍ ବାହାରିଥିଲା ସୋସିଆଲ ମିଡିଆରେ, ମୁଇଁ ଦେଖୁଥିଲି, ରାନୀ ପ୍ରିୟଦର୍ଶନୀ ବୋଲିକିରି। ତ ସେ ହୁଡୁଛେ ଆର୍ କହୁଛେ, ତତେ ଯଦି ସାମନାରେ ଦେଖମି, ତତେ ମାରିଦେମି, କାଟିଦେମି, ହାନିଦେମି। ଗୁଟେ ଲେଡିଜ୍‌କେ ହୁଡୁଛେ ଆର୍ କହୁଛେ। ଆରେ ଭାଇ, ତୁଇ ଯଦି ହୁଡୁଛୁ, ତୁଇ ତାର୍ ଘରକେ ଯା, ତାକେ ଫୋନ କର, ତାକେ ଘରକେ ଯା, ତାର୍ ସାମନାକେ ଯାଇକିରି ହୁଡ୍। ତୁଇ ସୋସିଆଲ ମିଡିଆରେ ହୁଡ଼ିକିରି ବାକି ଲୁକ କାଁ କରି ଦେଖୁଛୁ? ଆର୍ ସାଲେ ହାରାମି ନ୍ୟୁଜ୍ ବାଲେ ସେ ଭିଡିଓକେ ଭାଇରାଲ କରୁଛନ୍, ସେଟାକେ ଦେଖୁଛନ୍, କେନ୍ତା ହୁଡୁଛେ ବୋଲି ସେଟାକେ ଲୋକକୁ ଦେଖଉଛନ୍। ତମେ ନ୍ୟୁଜ୍ ବାଲେ ଟିକେ ଲାଜ୍ କର ବୋ, ସରମ କର। ଭଲ୍ ଭଲ୍ ଭିଡିଓ ମାନେ ଦେଖ, ଇ ହୁଡ଼ା କୁଦା ଭିଡିଓ କେନ୍ତାକେ ଦେଖଉଛ? ହେଁ? ଇତି କାଣା ଶିକ୍ଷା ଦଉଛ କେଁ? ଇ ଲୋକମାନଙ୍କୁ ଶିକ୍ଷା ଦଉଛ, ହୁଡ଼ା କୁଦା କରବେ ଆର୍ ସବେ ଶିଖବେ ବୋଲିକିରି? ଛାଡୁଛ ତ କେନ କାଣା ପ୍ରୋବ୍ଲେମ୍ ହେଲା, କାଣା ସମସ୍ୟା ଅଛେ, ସେ ଜିନିଷ୍ ମାନେ ଛାଡ। ଆର୍ ଏନ୍ତା ହୁଡ଼ା କୁଦା ଭିଡିଓ ନାଇଁ ଛାଡ। ଇ ଯେନ୍ ସୋସିଆଲ ମିଡିଆରେ ହୁଡ଼ା କୁଦାଟା ଚାଲିଛେ, ଇଟାକେ ସରକାର କାଁ ହେଲେ ଯେ ନା ଦେଖବାର୍? କିଏ କେନ ହେଲମେଟ ନାଇଁ ପିନ୍ଧି, ତାହାକେ ଧରି ପକ, କିଏ ନୋ ପାର୍କିଂରେ ଗାଡ଼ି ରଖିଛେ, ତାହାକେ ଫାଇନ୍ କରିଦିଅ, କେନ ଗାଡ଼ି ସାଇଡ୍‌ରେ ରଖାହେଇଛେ, ତାହାକେ ଟୁଚନ୍ କରିକିରି ନେଇଯ। ଇଟା ଖାଲି ନିୟମ ମାନେ ବାହାରୁଛେ। ଇ ଯେନ୍ ସୋସିଆଲ ମିଡିଆରେ ଯେନ୍ ହୁଡ଼ା କୁଦା କରୁଛନ୍, ନିଜର ଛୁଆ ପିଲା ମାନେ ଯେନ୍ ଖରାପ ହଉଛନ୍, ନିଜର ଛୁଆ ପିଲା ମାନେ ଯେନ୍ ଶୁନୁଛନ୍, ଇଥିର୍ ଲାଗି କାଁ କରି ଧ୍ୟାନ ନାଇଁ ଦେବାର୍ ସରକାର? ନିଜର ବହେନ ସାଙ୍ଗେ ଦେଖୁଥିବ ଗୁଟେ ରିଲଟେ, ଗୁଟେ କମେଡି ରିଲଟେ ଦେଖୁଥିବ, ସଟ୍ କଲା ପଲେଇ ଆଉଛେ ହୁଡ଼ବାରଟା, ସାଙ୍ଗେ ସାଙ୍ଗେ ତାର୍ ତଲେ ବାହାରୁଛେ ଯେ ହୁଡ଼ା କୁଦା ଭିଡିଓ। ନିଶା ମହାରଣା ହୁଡୁଥିବା, ନାହେଲେ ରାନୀ ପ୍ରିୟଦର୍ଶିନୀ ହୁଡୁଥିବା, ନାହେଲେ ହେନ୍ତାଟା କେତେଟା ଅଛନ୍ ପୂର୍ବ ଓଡ଼ିଶାରେ, ହିସାବ ନାଇଁ, ଏନ୍ତା ହୁଡ଼ା କୁଦା କରବାରଟା। ଇ ବୁଆ, କମେଡି ଭିଡିଓଟେ ଦେଖୁଥିବୁ, ରିଲଟେ, ଆର୍ ସାଙ୍ଗେ ସାଙ୍ଗେ ହୁଡ଼ା କୁଦା ପଲେଇ ଆଇବା। ନିଜର ବହେନ ସାଙ୍ଗେ ଦେଖୁଥିବୁ କି ନିଜର ମା ସାଙ୍ଗେ ଦେଖୁଥିବୁ, ଫସ୍ କଲା ପଲେଇ ଆଇବା। ବୋଲେ ଯେନ୍ ମାନେ ବି ବନଉଛ, ତମର ମୁହେଁ ଲାଜ୍ ନାଇଁ ନ ବାଗିର୍ ଲାଗୁଛେ। ଆରେ ତମର ବି ତ ମା ବହେନ ଭାଇ ଦଦା ଥିବେ। ଆର୍ କେତେଟା ପିଲାମାନକୁ ବି କହୁଛେଁ ମୁଇଁ, ଯେନ୍ ମାନେ ରିଲ୍ ବନଉଛନ୍ ଇନଷ୍ଟାଗ୍ରାମରେ, ଖାସ୍ କରି ରିଲ୍ ବନଉଛନ୍, ସେମାନେ କମେଡି ହିସାବରେ ଯାଉଥିବା, ରିଲଟା ଦେଖୁଥିବ, କମେଡି କମେଡି ଲାଗୁଥିବା, ଲାଷ୍ଟକେ ସେ ଶଲା ଭଲସେ ହୁଡ଼ି ଦେଇଥିବା ଦୁଇ ପଦ୍। ସେ ରିଲଟା ଭଲ୍ ଲାଗ୍ସି ବୋଲିକିରି ଆମର୍ ଫ୍ୟାମିଲି ସାଙ୍ଗେ ମିଶିକିରି ଆମେ ଲେଡିଜ୍ ଜେଣ୍ଟସ୍ ସବେ ମିଶିକିରି ଦେଖସୁଁ ସେ ଭିଡିଓଟା। ଆର୍ ସେନ ଭଲ୍ ଟପିକଟେ ଚାଲିଥିବା, ସେଇ ଭିଡିଓରେ କମେଡି ଚାଲିଥିବା, ଆର୍ ସାଙ୍ଗେ ସାଙ୍ଗେ ସେ ଦୁଇ ପଦ୍ ସେନ ହୁଡ଼ି ଦେବା ବୋଲେ କେନ୍ତା ଲାଗ୍ବା? ତମର୍ ଦିହେଁ ରକତ୍ ଅଛେ କି ପାଏନ୍ ଅଛେ, ତମର୍ ମା ବହେନ୍ ନାଇଁ ନ କେଁ? ତମେ ଯେତେବେଲେ ରିଲ୍ ଦେଖୁଥିବ ତମର୍ ମା କି ତମର୍ ବହେନ୍ ସାଙ୍ଗେ, ଆର୍ ତମେ ହେନ୍ତା ନର୍ମାଲ କମେଡି ଲାଗୁଥିବା ଲାଗୁଥିବା ଲାଷ୍ଟକେ ଦୁଇ ପଦ୍ ହୁଡ଼ି ଦେବା, ତମକୁ ସେତେବେଲେ କେନ୍ତା ଲାଗ୍ବା? ବୋଲେ ଇ ଜିନିଷ୍ ଉପରେ ସରକାର ଟିକେ ଫୋକସ୍ କରବାର୍ କଥା, ସରକାର ଟିକେ ଦେଖବାର୍ କଥା ଯେ ହୁଡ଼ା କୁଦା ଯେନ୍ କରୁଛନ୍ ତାକର୍ ଲାଗି କିଛି ଗୁଟେ ନିୟମ କାନୁନ ବନାବାର୍ କଥା। ତ ଏଛେନକା ଫେସବୁକ୍ ଆର୍ ଇନଷ୍ଟାଗ୍ରାମ ସବୁଥି ବରବାଦ କରିଦେଲେ ନ, ଖରାପ ଖରାପ ରିଲ୍ସ ମାନେ ଛାଡୁଛନ୍, ଖାସ୍ କରି ଇନଷ୍ଟାଗ୍ରାମ ବେଶୀ। ଆରେ ଭଲ୍ ଭଲ୍ କମେଡି ବନ, ଭଲ୍ ଭଲ୍ କଣ୍ଟେଣ୍ଟ ବନ, ସେଟା ମାନେ ବନେଇକିରି ଛାଡ, ଆମକୁ ଦେଖବାର୍ ଲାଗି ଭଲ୍ ଲାଗ୍ବା। ତମେ କଣ୍ଟେଣ୍ଟ ଗୁଟେ ଭଲ୍ ଥିବା, କମେଡି ବି ଭଲ୍ ଲାଗୁଥିବା, ଆର୍ ସେଠି କହୁଥିବ କହୁଥିବ ଲାଷ୍ଟକେ ଦୁଇ ପଦ୍ ହୁଡ଼ି ଦେଇଥିବ। ଆରେ ଭାଇ, ହୁଡ଼ା କୁଦା ନାଇଁ କଲେ ବି ତ ସେଟା ହସା ଲାଗୁଛେ ସେ ଭିଡିଓଟା, ତମେ ଫେର୍ କାଁ କରି ହୁଡୁଛ ଏକ୍ସଟ୍ରା? ଯେନ୍ ମାନେ ଇନଷ୍ଟାଗ୍ରାମରେ, ଫେସବୁକରେ ରିଲ୍ ମାନେ ଦେଖୁଛନ୍ ନା, ଖରାପ ରିଲ୍ ମାନେ ଆଉଛେ ହୁଡ଼ା କୁଦାର, ଆର୍ ଯେନ୍ ମାନେ ସେୟାର କରୁଛନ୍ ସେମାନେ ପହଲା ଖରାପ, ଆର୍ ତାପରେ ଯେନ୍ ମାନେ ବନଉଛନ୍ ସେମାନେ ତ ବେଶୀ ଖରାପ। ତ ଭାଇ ମାନେ, ତମର ବି ମା ବହେନ୍ ସବୁ କିଛି ଅଛନ୍, ତ ତମେ ବି ଦେଖିକିରି ଇ ଜିନିଷ୍ ମାନେ ବନ, ଭଲ୍ ଭଲ୍ କଣ୍ଟେଣ୍ଟ ବନ, ଯେନ୍ତା କି ଦେଖି ପାରମୁ, ଭଲ୍ ଲାଗ୍ବା, ଖୁସି ଲାଗ୍ବା। କେତେ ଲୋକ୍ କହେଲେ କି ଆମର୍ ଛୁଆ ପୁତା ମାନେ ଇ ଭାଷା ଶୁନିକିରି ଖରାପ ହଉଛନ୍। ଯେତେବେଲେ କହେଲେ, ଇ ଭାଷା କହେଲା ବେଲେ କାଣା କହୁଛନ୍? ନାଇଁ, ତମର୍ ଛୁଆ ପୁତା ମାନକୁ ମୋବାଇଲ ନାଇଁ ଦିଅ, ମୋବାଇଲ ଦେଲେ ଛୁଆ ପୁତା ମାନେ ଖରାପ ହେବେ। ହବେ ସଲେ, ତମେ ଭାଷା କାଁ କରି କହବ ସୋସିଆଲ ମିଡିଆକେ ଆସିକିରି? ତମେ ଭାଷା କାଁ କରି କହୁଛ? ଛୁଆ ପୁତା ମାନକୁ ମୋବାଇଲ ନାଇଁ ଦିଅନ୍। କେନ୍ ଛୁଆଟେ ପଢ଼ି ଯାଇଥିବା, କେନ୍ କଲେଜ ଯାଇଥିବା, କି କାହିଁ ଯାଇଥିବା, କି କେନ୍ ଛୁଆଟେ ଅନଲାଇନ କ୍ଲାସ କରବା, ଅନଲାଇନ କିଛି ଶିଖବାର୍ ଲାଗି ଚାହବା, ତ ସେମାନେ ମୋବାଇଲ ନାଇଁ ଦେଖନ୍? ଆର୍ ତମେ ଯେ ଭାଷା କହବ ବୋଲି ମୋବାଇଲ ଅଲଗା ଲୁକେ ଦେଖବାଟା ଛାଡ଼ିଦେବେ। ବୋଲେ ଭଲ୍ ସେ ରହ, ଭଲ୍ ସେ ଭିଡିଓ ଫିଡିଓ ମାନେ ବନ, ଏନ୍ତା କେଚଡ଼ା ଫେଚଡ଼ା ଭିଡିଓ ମାନେ ଦୟା କରି ପ୍ଲିଜ ନାଇଁ ବନ। ତ ହୁଡ଼ା କୁଦା ଯେନ୍ ମାନେ ଲେଡିଜ ମାନେ କରୁଛନ୍ ବି, ସେମାନେ କହୁଛନ୍ ଆମେ ଭଲ୍ ଭଲ୍ ଆକ୍ଟର, ଆମେ ଆକ୍ଟିଂ ଆମକୁ ଆସୁଛେ, ଆମେ କରି ଜାନସୁଁ। ତ ଭାଇ, ତମେ ଯଦି ଆକ୍ଟିଂ ଆସି ତମକୁ କରି ଜାନସ ସବୁ କିଛି, ତ ହୁଡ଼ା କୁଦା ଭିଡିଓ କାଇଁ ବନଉଛ? ତମେ କଣ୍ଟେଣ୍ଟ ଭିଡିଓ ବନ, ଭଲ୍ ଭିଡିଓ ବନ, ଗୁଟେ ଶିକ୍ଷା ଦିଅ, ମାନେ ଗୁଟେ ସୋସିଆଲ ମିଡିଆ ନୁ ଗୁଟେ ଶିକ୍ଷାଟେ ଦେବ ବୋଲେ ଭଲ୍ ଲାଗ୍ବା, ଲୋକମାନେ ଦେଖବେ, ଛୁଆମାନେ ଯେନ୍ତା କି ଉତ୍ସାହିତ ହେବେ, ଗୁଟେ ଭଲ୍ ଲାଗ୍ବା, ଛୁଆମାନଙ୍କର ଉପରେ କିଛି ବନ। ଆର୍ ତମେ ତ ଖାଲି ହୁଡ଼ା କୁଦା ଇନ କରୁଛ। ଯଦି ଭିଡିଓ ଫିଡିଓ ବନଉଛ, ଭଲ୍ ସେ ବନ, ଆର୍ ପ୍ଲିଜ ଦୟା କରି ଏନ୍ତା ହୁଡ଼ା କୁଦା ନାଇଁ କର। ଯେହେତୁ ଏନ୍ତା ହୁଡ଼ା କୁଦା ଯେନ୍ କରୁଛ, ଆମେ ଦେଖି ନାଇଁ ପାରବାର୍। କାହାରିର୍ ଆମର୍ ଘରର୍ ସାଙ୍ଗେ, କାହାରିର୍ ସାଙ୍ଗେ ପାଖେ କେନ୍ ଲେଡିଜଟେ ଯାଉଥିବ, କେନ୍ ଟ୍ରେନରେ ଯାଉଥିଲ ବେଲେ ବି ଇ ଲୋକ୍ ମୋବାଇଲ ଚଲେଇକରି ଦେଖି ନାଇଁ ହେବାର୍, କେନ୍ ବସ୍‌ରେ ବସିଥିଲେ ବି ମୋବାଇଲ ଚଲେଇକରି ଦେଖି ନାଇଁ ହେବାର୍। କାଁ ହେଲା କି ଭଲ୍ ଭଲ୍ ସେଠି କମେଡି ମାନେ ଚାଲିଥିବା, ସାଙ୍ଗେ ସାଙ୍ଗେ ହୁଡ଼ା କୁଦା ବାହାରି ପଡୁଛେ। ଯେତେବେଲେ ଭଲ୍ ରିଲ୍‌ଟେ ଚାଲିଥିବା, ଉପରକେ ଏନ୍ତା ଟେକି ଦେବ, ଆଉ ଗୁଟେ ରିଲ୍ ଦେଖବାର୍ ଲାଗି ଚାହବ, ସେତେବେଲେ ଖରାପ ହୁଡ଼ା କୁଦାର ଫସ୍କଲା ବାହାରି ଯାଉଛେ। ତ ହେଥିର୍ ଲାଗି ଦୟା କରି ପ୍ଲିଜ ଯେନ୍ ମାନେ ହୁଡ଼ା କୁଦା ଭିଡିଓ ବନଉଛନ୍, ପ୍ଲିଜ ଦୟା କରି ନାଇଁ ବନଉନ୍, ଆର୍ ସୋସିଆଲ ମିଡିଆକେ ଭଲ୍ ସେ ରଖୁନ୍, ଏତେ କେଚଡ଼ା ନାଇଁ କରୁନ୍। ଜୁହାର, ଜୟ ମା ସମଲେଇ, ଜୟ କୋଶଲ।